ଜୁହାର, ଜୟ ମା ସମଲେଇ। ତ ହାଏ ଫ୍ରେଣ୍ଡ, ତ ଆଜି ମୋର୍ ଗୁଟେ ଭିଡ଼ିଓ ବନାବାର୍ ମେନ୍ କାରଣ ହଉଛେ କି ସମ୍ବଲପୁରୀ ବିଷୟଥି, ଆମର୍ ଭାଷା ବିଷୟଥି, ଯେନ୍ଟା କି ଆମର୍ ନେଚୁରାଲ୍ ଭାଷା, ଯେନ୍ଟା ଆମେ କହେସୁଁ, ଆମର୍ ମୁହଁନୁ ଯେନ୍ଟା ଆମେ ପ୍ରତିଦିନ ଲାଗ୍ସୁଁ, ମାନେ ଆମର୍ ବୋଲି ନାଇଁ, ସବୁ ଆଡ଼ର୍ ସମସ୍ତଙ୍କର୍। ସୁନ୍ଦରଗଡ଼କେ ଗଲେ ସୁନ୍ଦରଗଡ଼ି ଭାଷା, ସମ୍ବଲପୁରୀକେ ଗଲେ ସମ୍ବଲପୁରୀ ଭାଷା। ଇଟା ତ ଆମର୍ ଏ କଲଚର୍, ନିଜର୍ ଇଟା। ତ ମୋର୍ ଭିଡ଼ିଓ ବନାବାର୍ କାରଣଟା ହେଲା କି ଆମର୍ ଘରକେ ଗୁଟେ କାର୍ଡ଼ଟେ ଆଇଛେ। ତ ସେ କାର୍ଡ଼ରଟା ଆପଣମାନଙ୍କର୍ ଲାଗି କିଛି ଇମ୍ପୋର୍ଟାଣ୍ଟ ହେଇ ନାଇଁ ପାରେ ସାୟଦ୍, ବାକି ମୋର୍ ଲାଗି ଭାବଲି ବହୁତ ଇଏଟା ଖୁସିର୍ ଗୁଟେ କାରଣଟେ ମୋର୍ ବାହାରଲା। ତ ଭାବଲି କାହାକେ କଥା ଲାଗବି, କାହାର୍ ସାଙ୍ଗେ କହେମି। ତ ସବୁନୁ ମେନ୍ ହେଲା ସୋସିଆଲ୍ ମିଡ଼ିଆ। ମୋର୍ ସୋସିଆଲ୍ ମିଡ଼ିଆରେ ଏତ୍କି ମୋର୍ ସବସ୍କ୍ରାଇବର୍ ନାଇଁନ, ବହୁତ କମ୍ ଅଛନ୍, ବାକି ଦେଖସନ୍, ବହୁତଟେ ଭ୍ୟୁ ଯାଏସି। ତ ଭାବଲି ନାଇଁନ ଯେ କାଁ ହେଲା, ଦେଖୁଛନ୍ ତ, କମ୍ ସେ କମ୍ ମୋର୍ କଥା ତାଙ୍କର୍ ଆଗାଡ଼େ ପହଞ୍ଚବା ତ। ତ କହେମି ସେଟା କାଣା ଯେ, ତ କାର୍ଡ଼ଟେ ଆଇଛେ, ବିହା କାର୍ଡ଼ଟେ। ଗୁଟେ ଆଜ୍ଞା ତାକର୍ ପୁଅର୍ ମ୍ୟାରେଜ୍ କରୁଛନ୍, ତ ତାକର୍ ବିହା କାର୍ଡ଼ କାଏଲ୍ ଆଇଛେ ଆମର୍ ଘରକେ। ତ କହେବାର୍ କାରଣଟା ଇଟା କି ଆମେ ସମସ୍ତେ, ସମସ୍ତଙ୍କର୍ ଘରକେ ବିହା କାର୍ଡ଼ ଆଏସି। ଯେତେବେଲେ ବିହା କାର୍ଡ଼ ଆଏସି, ଆମେ କାଣା କରସୁଁ? ପହେଲା ତ କେନ୍ ଗାଁରେ, କେନ୍ ଗାଁକେ ଯାଉଛି, ଡେଟ୍ଟା କାଣେ, ପିଲା ଟୁକେଲର ନାଁ କାଣେ, ଇଟା ହିଁ ନା। ଆଉ କାଁ କରସୁଁ? ଡେଟ୍କେ ଦେଖି ସାରଲା ପରେ କାର୍ଡ଼କେ ସାଇଡ଼୍ ରଖିଦେସୁଁ। ଇଟା ଇଏ ସମସ୍ତଙ୍କର୍ କଥା ଏ, ତମର୍ ବି, ଆମର୍ ବି। ମୋର୍ ଘରକେ ବି ବହୁତଟେ କାର୍ଡ଼ ଆଇଛେ, ମୁଇଁ ବି ପଢ଼ିକରି ସେଟା ସାଇଡ଼୍ରେ ରଖିଦେଇଛେଁ। ତ ଇ ବିହା କାର୍ଡ଼ର ମାନେ ମେନ୍ କାରଣଟା ଆପଣମାନଙ୍କୁ କହେବାର୍ଟା ଇଟା ହିଁ ଏ କି ଇ ବିହା କାର୍ଡ଼ରେ ଆମର୍ ସମ୍ବଲପୁରୀରେ କିଛିଟା ଛପା ହେଇଛେ, ଯେନ୍ଟା କି ମୂଲ୍ନୁ ଶେଷ୍ ଯାକେ ପଢ଼ଲେ ବି ମନ୍ଟା ନାଇଁ ବୁଝେ। ମାନେ ଏନ୍ତା ହିଁ ଲାଗ୍ସି ଯେ ଆଉ ଥରେ ସେଟାକେ ପଢ଼ି ପକାତି କେଁ, ନାଇଁ? ତ ମୁଇଁ କହୁଛେଁ, ସେଟା ପଢ଼ି ଦଉଛେଁ ଆପଣଙ୍କର୍ ଆଗେ। ବାକି ପଢ଼ବାର୍ନୁ ନିଜେ ପଢ଼ିକରି ଯେତେବେଲେ ପଢ଼ବେ ନା, ଦିଲ୍ରେ ଯେନ୍ ଖୁସିଟା ଆଏସି, ସେଟା ଆଏସି। ମୁଇଁ ପଢ଼ବି, ଆପଣମାନଙ୍କୁ କେନ୍ତା ଲାଗତା ତ କହି ନାଇଁ ପାରେ, ବାକି ଯେତେବେଲେ ପଢ଼ବେ କିନି ବହୁତ ଖୁସି ଲାଗ୍ସି। ତ ଆମର୍ ଯେନ୍ଟା ଇଏ ମୁଇଁ କହିଦଉଛେଁ, ଶୁନବେ। ନିଜେ ଆମର୍ ନାଇଁ ପାରଲେ ନାଇଁ ଧରବ ମନେ, ନିଉତା ପାଇ ଆଏବ ସଭେ ନାଇଁ ପାସରି ଝନେ। ଘରେ ଧୁରେ ଦେଖଲେ ତୁମକୁ ମନଟା ହେବା ଖୁସି, ତମର୍ ପାହା ପଡ଼ି ଆମର୍ ଘର୍ ଉଠବା ହସି। ସତେ ନା ବନ୍ଧୁ? ଯଦି ଆମର୍ ଘରକେ ଆମର୍ ବନ୍ଧୁମାନେ ଆସ୍ଲେ ଘରଟା ଉଠି ବସ୍ସି ନା? ଆଉ ଯଦି ଆମେ କିଛିଟି କର୍ମା, ଆମର୍ ଘରକେ ଯଦି ବନ୍ଧୁ ନାଇଁ ଆସ୍ବେ, ମନଟା ଖୁସି ନି ଲାଗେ କିନି? ଯେତେବେଲେ ଆମର୍ ଘରକେ ବନ୍ଧୁ ପଲେଇ ଆଇବେ, ଗୁଟେ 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 କରି ଆଉଥିବେ, ହେତେ ହେତେ ଖୁସି ଖୁସି ଲାଗ୍ସି ନା ମନଟା ସମସ୍ତଙ୍କର୍ ସାଙ୍ଗେ। ତ ସେଟା ହିଁ ମନର୍ ଭାବନାଟା ଦେଇଛେ, ବେଲେ ଯେତେବେଲେ ପଢ଼ଲେ ମନ୍ ଭିତରୁ ଖୁସିଟା ଆଉଛେ କିନି? ସେକେଣ୍ଡରେ, ଇ ଭିତର ଫ୍ରଣ୍ଟ ଭିତରେ ଅଛେ କିଛିଟା ବିହା ତାକର୍ ଇଏଟା, ସେଟା ବି ପଢ଼ି ଦଉଛେ। ଦୟାକରି ବନ୍ଧୁ ଆମର୍ ଜୁହା ଗୁଟେ ଛିନବ, ତୁମର୍ ଆମର୍ ଭାବ୍ ରଖି ନିମନ୍ତ୍ରଣ ଗୁଟକେ ପଢ଼ବ। ଆଏଲେ ଗଲେ ବନ୍ଧୁ ବାନ୍ଧବ ଦେଖଲେ ପେଟ୍ ଭରସି, ଧନ୍ ଦବାରଟା ସବୁ ଛୁଛା, ମିଠା ଭାବଟା ରହେସି। ଆଏ ନା ବନ୍ଧୁ? ଧନ୍ଟା କିଛି ନୁହେଁ, ହାତିର୍ ମେଲ୍, ଆଏଜ୍ ଅଛି, କାଏଲ୍ ନି ଥିବା, ବାକି ମିଠା ଭାବଟା ସବୁଦିନ୍ ପାଇଁ ରହେସି। ଏସୁର୍ ସାଲେ ବଡ଼ଖା ପୁଅକେ ବିହା କର୍ମା ଆମର୍, ସୁବିଧା ଦେଖି କୁଟୁମ୍ ଯାକର୍ ସଭେ ଆଏବ ତୁମର୍। କେତେ ମିଠା କଥାରେ ସେ କାର୍ଡ଼ଟା ଛପା ହେଇଛେ, ନାଇଁ ପଢ଼ିକରି ଦମ୍ ଧରି ରହେବ। ସୁବିଧା ଦେଖି କୁଟୁମ୍ ଯାକର୍ ସଭେ ଆଏବ ତୁମର୍। ଠିକ୍ କଥାଟେ କହିଛନ୍ କି ନି? ବୈଶାଖ ମାସର୍ ଅନ୍ଧାର୍ ପକ୍ଷେ ଚତୁର୍ଥୀ ଲଗନ୍, ପାଞ୍ଜି ପତର୍ ଦେଖିକରି ସୁଝେଇ ଅଛନ୍ ବାହ୍ମୁନ୍। ତ କାର୍ଡ଼ଟା କେନ୍ତା ଲାଗଲା? ପଢ଼ଲା ବେଲେ ଖୁସି ଲାଗୁଛେ ନି? ବାକି ପଢ଼ଲା ବେଲେ ଆହୁରି ଖୁସି ଲାଗୁଛେ। ଯାହା ଲାଗି ଯିଏ ଗଢ଼ା, ଦୈବ ଦେଇଛେ ଖଞ୍ଜି। ଇଟା ବି ସତ୍ କଥା ଏ। ଭଗବାନ୍ ଆମର୍ କିସ୍ମତ୍‌ଥି ଯାହାକେ ଯେ ଗଢ଼ି ଦେଇଛନ୍ କି ତାର୍ ହିଁ ପାଖେ। ଆଗ୍‌ଲି ବୁଢ଼ା ବୁଢ଼ୀ କହୁଥିଲେ ଆମର୍ କି ଯାହାର୍ ଘରେ, ଯାହାର୍ ହାଏର୍‌ଥି ଚାଉଲ୍ ମୁଠି ଯିଏ ପକେଇଛେ, ତାର୍ ଘରକେ ସେ ହିଁ ଯିବା ବୋଲିକରି। ବାକି ପଢ଼ାରୁ ଯେନ୍ଟା ଏଠି ଲେଖା ହେଇଛେ, ସବୁ ସତ୍ ହିଁ ଏ। କାଏଁଯେ କି ଆମର୍ ବୁଢ଼ା ବୁଢ଼ୀ ଯେନ୍ଟା କହୁଥିଲେ, ଆଗ୍‌ଲିର୍ କଥା ହିଁ କହୁଥିଲେ। ତ ଇଟା ଶୁନ୍ମା ବେଲେ, ଏତେ ଯେତେବେଲେ ଶୁନ୍ମା, ମନ୍‌ଟା ଖୁସି ଲାଗ୍ସି କି ନି? ଚିହ୍ନାର୍ ଜନାର୍ ଭାବି ଭଲେ, ବିହା ଘରେ ଆସ ହେମା ଠୋଲ୍। କୁଟୁମ୍ ବସିଆ ବାଟ୍ ଦେଖୁଥିମୁ ତମକୁ, ମୁଡ଼ିଆ ମାରି ଡାକି ଦେଇଛୁ, ନାଇଁ ଭଲ୍ ବୋ ଆମକୁ। ତ ସତ୍ କଥା ଏ। ଯେତେବେଲେ ଆମର୍ ଭାଷା ଆମର୍ ଇଏଥି ରହେସି ନା, ବହୁତ୍ ଇ ସମ୍ବଲପୁରୀ ଭାଷା ଲାଗି, ଆମର୍ କୌଶଲ୍ ଲାଗି, ସମ୍ବଲପୁରୀ କେତେ ନି କେତେ ଆମର୍ ପିଲାମାନେ ଇଏ ହଉଛନ୍। ତ ଯେତେବେଲେ ଭାବି ଦେଖୁନ୍ ତ, ଇ କାର୍ଡ଼ ଗୁଟେ ଥି ସେ ଭାଷାକେ ଲେଖିକରି ଯେତେବେଲେ ଆମେ ପଢ଼ୁଛୁଁ, କେତେ ଖୁସ୍ ଲାଗୁଛେ। ଯଦି ଆମର୍ ସମ୍ବଲପୁରୀରେ ରହେଲେ, ପଢ଼ାଟେ ରହେଲେ କେତେ ଭଲ୍ ଲାଗ୍ବା, ଛୁଆମାନେ ଜାନି ପାରବେ, ନାଇଁ କେଁ? ତ ଇଟା ଯଦି ମୋର୍ ଇଟା କହେବାର୍ଟା ଭୁଲ୍ ଯଦି ଥିବା ହେଲେ ପ୍ଲିଜ୍ ମତେ ମାଫ୍ କରିଦେବେ। ଆର୍ ଯଦି ଖୁସି ଲାଗଲା ମୋର୍ ଇଏରେ, ଯଦି ଓପିନିଅନ୍‌ରେ ଯଦି ଆପଣମାନେ ଖୁସ୍ ରହେଲେ, ତ ସେୟାର୍, କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ। ହଁ, ଆଉ ଗୁଟେ ଗୁଟେ ସବସ୍କ୍ରାଇବ୍ ପକ୍କା କରିଦେବେ। ଜୁହାର୍, ରଖୁଛେଁ। ଜୟ ମା ସମଲେଇ।